ବାଣ୍ଟି ନେବା କେତନି କେତେ ନୋଟ। ଯଦି ନେତା ମାଗି ଆସଲେ ଭୋଟ, ବାଣ୍ଟି ନେବା କେତନି କେତେ ନୋଟ। ମଦ ପେନ୍ ସାଙ୍ଗେ ହେବା ଭୁଜି ଭାତି, ହାରୁ ହାରୁ ଜିତବା ରାତାରାତି। ଭୋଟ ମାଗି ନେବା ରୁଙ୍ଗି ରୁଙ୍ଗି, ଆର୍ 5 ବରଷ ତକ୍ ନେ ଦେଖେ ଡୁଙ୍ଗି। ଇଥର ପଏସା ନେ ଛିନ୍ତା, ନିଜର ଜିଭ୍‌କେ ନିଜେ ନେ କାଟତା, ନିଶ୍ଚେ ନେତାର ପସ୍ତା ଚେତା। ଏନ୍ତା କଲେ କେନ୍ତା ହେତା, ଏନ୍ତା କଲେ କେନ୍ତା ହେତା? ଏନ୍ତା କରଲେ କେନ୍ତା ହେତା? ମୁଇଁ କହୁଥିଲି, ଆଜକାଲ ନାରୀ ସଶକ୍ତିକରଣ ହଉଛେ, ଯେନ୍ ଆଡ଼କେ ଦେଖବ ନାରୀମାନେ ଆଗକେ ଅଛନ୍, ଯେହିଁ ଦେଖବ ନାରୀମାନଙ୍କର ଗୁଟେ ମାନେ ପ୍ରଭାବଟେ ଚାଲିଛେ। ଆମର୍ ସାଙ୍ଗେ ବି ଆଜକା ଦେଖ ନାରୀ କବିଟେ ଅଛନ୍, ଇଏ ବି ବଢ଼ିଆ ବଢ଼ିଆ କବିତା ପଢ଼ସନ୍। ଇଏ ନୁହେଁ ପଢ଼ନ୍ ତେଲେ ଆର୍ 200 ଟଙ୍କା ପୁରସ୍କାର ଆଏଲାନ ବାସି ପଖାଲ ବୋଲିକରି। ନାଇଁ ଆଜ୍ଞା? ବିଲକୁଲ, ବିଲକୁଲ, ବିଲକୁଲ। ଇତାକର୍ ଲାଗି ତାଲିଟେ ମାର। ଇଟା ନାରୀ ପ୍ରତିଭାଟେ ଅଛନ୍ ଆମର୍ ସାଙ୍ଗେ। ଆଗକେ ଲକ୍ଷ୍ମୀ ପୂଜା ବି ଅଛେ। ମୁଇଁ କହେବାର୍ ଲାଗି ଆପଣମାନକୁ ଚାହେମି ଯେ ନାରୀମାନେ ଉଡ଼ାଜାହାଜ ଚଲାଲେନ, ପେନ୍ ଜାହାଜ ଚଲାଲେନ, କେଡ଼େ କେଡ଼େ କାମ କଲେନ, ମହାକାଶକେ ଗଲେନ। ଆମର୍ ସଂସ୍କୃତିରେ ଦଶରାର ଢୋଲ ବାଜଲେ ପିଲାମାନେ ଟୁକେଲମାନକୁ ଦେଖି ଯାଏସନ୍। ମୋର୍ ନାନୀ ବୁହେନ ଅଛ, ଧ୍ୟାନ ଦେଇକରି ଶୁଣୁ ତ। ପିଲାମାନେ ଟୁକେଲମାନକୁ ଦେଖି ଯାଏସନ୍। ଇନୁ ଇଆଡ଼କେ ଟିକେ ଉଲ୍ଟିଆ କରାଯାଉ, ଟୁକେଲମାନେ ପିଲାମାନକୁ ଦେଖି। କବିତାକେ ଧ୍ୟାନ ଦେବେ, ଭଲ୍ ଲାଗଲେ ହେନ୍ତା ଆପଣମାନଙ୍କର ତାଲି ଏ। ଏନ୍ତା କରଲେ କେନ୍ତା ହେତା ହୋ, ଯଦି ଟୁକେଲ ଯାଏତା ପିଲାକେ ଦେଖି। ବାହ! ଏନ୍ତା କରଲେ କେନ୍ତା ହେତା ହୋ, ଯଦି ଟୁକେଲ ଯାଏତା ପିଲାକେ ଦେଖି, ପଚରାତା ଜାନସ କି ନି ଗୋ ପଢ଼ି ଲେଖି, କମେଇ କରି ମତେ ପାରବ ତ ପୁଷି, ମନେଇ ପାରବ ତ ମୁଇଁ ଗଲେ ରୁଷି, ପସନ୍ଦକେ ନେ ଆସଲେ ଯଦି, ପିଲା ଟୁକେଲ ବଲତା ପିଲା ଏ ରଦି, ଢେଲା ଏକ ବୋଲି ବାନି ନେତା, ନେ ସୁଝଲା ବୋଲି ଖବର ପଠାତା, ଇ ବାନିବାର ଦୁଃଖଟା ପିଲା ଭି ତ ଜାନତା। ଏନ୍ତା କଲେ କେନ୍ତା ହେତା, ଏନ୍ତା କଲେ କେନ୍ତା ହେତା, ଏନ୍ତା କଲେ କେନ୍ତା ହେତା? ବିହା କେନ୍ତା ହେବାର କଥା? ଡକା ହେତା ଗୁଟେ ସ୍ୱୟଂବର ସଭା। ବାଃ! ଟୁକେଲ ବାଛତା ବର ଦବା ଦବା, ଯେନ୍ତା ରାମ ଜିତିଥିଲେ ମୈଥିଲି, ଅର୍ଜୁନ ଜିତିଥିଲେ ପାଞ୍ଚାଲି, ପିଲାମାନେ ଦେତେ ଦୁଇଟା ପରୀକ୍ଷା, ଗୁଟେ ନିଶାର ଉପରେ, ଗୁଟେ ଯୌତୁକ ଶିକ୍ଷା। ମେଟି ଯାତା ସବୁ ଯୌତୁକ ଚିନ୍ତା, ଇ ଯୌତୁକର ଲାଗି ଝିଟେ କେଭେ ନେ ମରତା, ଆର୍ ଯୌତୁକ ବିନା ଯଦି ବିହାଟେ ହେତା। ଏନ୍ତା କରଲେ କେନ୍ତା ହେତା ହୋ? ଏନ୍ତା କଲେ କେନ୍ତା ହେତା? ଏନ୍ତା କଲେ କେନ୍ତା ହେତା? ଆଜକାଲ ଆପଣମାନେ ଦେଖିଥିବେ ଯେ ଯେନ ଯାତ୍ରା ହେଲେ ଅସୁର ଗୁଟେ ବାହାର କରସନ୍, ରାବଣ ବାହାରୁ, କଂସ ବାହାରୁ, ଜଲନ୍ଧର ବାହାରୁ, ବକାସୁର ବାହାରୁ, ଟେକାସୁର ବାହାରୁ, ସବୁଆଡ଼େ ଅସୁର ଚାପି ଗଲେନ। ଆର୍ ସବୁ ଅସୁର କାମ ବି ବଢ଼ି ଗଲାନ। ଆମେ ରାମକେ ଛାଡ଼ିକି ରାବଣକେ ଭଲ୍ ପାଇ ବସଲେ କେନ୍ତା ହେବା? କୃଷ୍ଣକେ ଛାଡ଼ିକିରି କଂସକେ ଭଲ୍ ପାଇ ବସଲେ କାଣା ବଢ଼ବା? ଏନ୍ତା ତାର୍ ମାନେ ଜିନିଷ୍ ମାନେ ଶୁଭୁଛେ ଜିନିଷ୍। ଆପଣମାନଙ୍କୁ ମୁଇଁ କହେବାର୍ ଲାଗି ଚାହେମି ଯେ ଏଭେ ଜଣେ ମତେ ଫୋନ କରିଥିଲା, "ଏ ପିଲା, ଅସୁରଟେ ବାହାରବୁ କାରେ?" ବୋଲିକରି। ତମକୁ? ମତେ ଆଜ୍ଞା। ଓହୋ। ଯେ ମୁଇଁ ବଏଲି, "ଆରେ ମତେ ଦେଖ, ମୋର୍ ସାଇଜ ଦେଖ," ବଏଲି। ମୁଇଁ ଯେଭେ ଜୁଖି ହେଲେ 46 କେଜି ଏ। ଦେବେନ୍ଦ୍ର ଆଜ୍ଞାକୁ ଦେଖ, 80 କେଜି ଅଛନ୍, ପେଟ୍ ପୁଟା ବାହାରିଛେ, ମେଛା ମୁଛି ଟିକେ ଅଛେ। ଇଏ ବାହାରି ନେବେ ବୋଲେ ଆର୍ ମୁକୁଟଟେ ପିନ୍ଧିଲେ ତ ହି ହି ହା ହା। ଦୁସରା ହେଲେ ମାହୋଲ ବଦଲି ଯିବା, ଆର୍ ଆମେ ଅସୁର ହେଇପାରମୁ କେଁ? କିନ୍ତୁ ଧ୍ୟାନ ଦଉନ୍, ଇହାଦେ ଯେନ୍ ହିସାବେ ଚୋରି, ଡକାୟତି, ଯେନ୍ ହିସାବେ ଅତ୍ୟାଚାର ହଉଛେ ନାରୀମାନଙ୍କର ପ୍ରତି, ଆର୍ ରାବଣର ଅଭାବ ନେନ। ଇହାଦେ ଯଦି ଆମେ କାହାକେ ଭଲ୍ ବଲବାର କଥା, ସେଟା ରାମର ଆଦର୍ଶ, କୃଷ୍ଣର ଆଦର୍ଶକେ ନେବାର କଥା। ମୁଇଁ ଆପଣମାନଙ୍କୁ କବିତା ଥି କହେମି, ଭଲ୍ ଲାଗଲେ ହେନ୍ତା ତାଲି ଏ, ଧ୍ୟାନ ଦେବେ। 12 ମାସେ ଆମର 13ଟା ପରବ, ଉଛ ବୁଧା ତୁ କେତନି ଦରବ। 12 ମାସେ ଆମର 13ଟା ପରବ, ଉଛ ବୁଧା ତୁ କେତନି ଦରବ। ଯାତ୍ରା ତୁ ବାହାରସନ୍ ରାବଣ କଂସ, 10 ଦିନ ଯାକ ବୁଲସନ୍ ଅସୁର ବଂଶ। ଇ ଯୁଗେ ରାବଣ ନେଇନ ଅଭାବ, ଅଭାବ ନେନ ସେ ରାବଣ ସ୍ୱଭାବ। ରାବଣ ନେଇ ହୋ ରାମ ବୁଲତା, ଧୁଇଲ ପେଇ ପଥର ଅହଲ୍ୟା ହେତା। ଇ ରାବଣମାନକୁ ଯଦି ମୁରକୁଟି ନେତା, ଏନ୍ତା କରଲେ କେନ୍ତା ହେତା? ବାଃ, ବଢ଼ିଆ, ବଢ଼ିଆ। ଏନ୍ତା କରଲେ କେନ୍ତା ହେତା? ଏନ୍ତା କରଲେ କେନ୍ତା ହେତା? ମୁଇଁ ଆଏମି କବିତାର ଶେଷ ପଦକେ। ଆଜ୍ଞା ଗୁଟେ ତାଲି ନେ ବଜେଇକିରି ଘଣ୍ଟ ବଜଉଛନ୍ ଯେ ହେଟା ବି ମତେ ଭଲ୍ ଲାଗୁଛେ। ବହୁତ ବଢ଼ିଆ, ବହୁତ ସୁନ୍ଦର। ଯାହା ବି ହଉ, ହେଟା ଆଶୀର୍ବାଦ ଏ ମାଙ୍କର। ଆପଣମାନେ ଦେଖୁନ୍, ଆମର୍ ଧର୍ମରେ ଯେତ୍କି ଦେବାଦେବୀ ଅଛନ୍, ସମକିରର୍ ଗୁଟେ ଗାଡ଼ି ମଟର ଅଛେ। କାର୍ତ୍ତିକ ମହାପୁରୁ ମୟୂର ଥି ଯାଏସନ୍, ତାକର୍ ବୁଆ ଶିବ ଷଣ୍ଢବଲଦ୍ ଥି ଯାଏସନ୍, ଭଗବାନ ଗରୁଡ଼ ପକ୍ଷୀ ଥି ଯାଏସନ୍। ଲକ୍ଷ୍ମୀ ପୂଜା ହେବା ଏଥର, ଲକ୍ଷ୍ମୀ ମା ପେଚା ଥି ଯାଏସନ୍। ଗଣେଶ ମୂଷା ଥି ଯାଏସନ୍। ଗଣେଶକେ ଦେଖ ଆର୍ ମୂଷାକେ ଦେଖ, କେନ୍ତା କରି ସମଲେଇଛେ ଯେ ବଲସି। ପିଛକି ନାଇଁ ଯିବାରଟା ବଡ଼ କଥା ଏ। ସରସ୍ୱତୀ ହଂସ ଥି ଯାଏସନ୍, ଟୁକେଲ ଲୋକ୍ ଆର୍ ତାକରଟା ସ୍କୁଟି ଏ ବଲବ। କେନ୍ତା ବତରର ତାର ମାନେ ଜିନିଷ ମାନେ, ଆଜ୍ଞା ମାନେ, ସମକିରର ଗୁଟେ ଗୁଟେ ଗାଡ଼ି ମଟର ଅଛି, ଯେତକି ଦେବାଦେବୀ ଅଛନ୍। ଆର୍ ମା ଦୁର୍ଗା, ମା ଦୁର୍ଗାଙ୍କରଟା ପୁରା ପାୱାରଫୁଲ ଏ, ସିଂହ ଏ। ଆର୍ ସବୁ ସିଂହ ଠିକା ନେଇଛନ୍ ମନ୍ଦିରର ସାମନା ଦି ଆମେ ଜୁଗମୁ ବୋଲିକରି। ସେଟାକୁ ବି ଧନ୍ୟବାଦ ଏ। ସବୁ ମନ୍ଦିର ଜୁଗୁଛନ୍। ସବୁ ମନ୍ଦିର ସବୁ ଉପରେ ଜୁଗୁଛନ୍ ସିଂହ ମାନେ। କିନ୍ତୁ ଆମେ ଯେତ୍କି ଉନ୍ନତି କରୁଁ, ମୁନୁଷ୍ କଲେକ୍ଟର ହ, ବିଡିଓ ହ, ତହସିଲଦାର ହ, ମାଷ୍ଟର ହ, ଡାକ୍ତର ହ, ମହାପୁରୁ କାହାକେ ନାଇଁ ଡାକେ। କିନ୍ତୁ ତାର୍ ସାଙ୍ଗେ ରଖବାର୍ ଲାଗି ଜୀବଜନ୍ତୁକେ ଡାକସି, ବାକି ଲୋକକୁ ନାଇଁ ପଚରେ ମହାପୁରୁ। ଆପଣମାନେ କବିତାକେ ଧ୍ୟାନ ଦେବେ। ଆରେ ଗାଲି ନାଇଁ ଦେବ ପଶୁ ପଶୁ ବୋଲି, ମାକର, ଗଧ, ଘୁଷୁରା, ବଲଦ ବୋଲି, ପଶୁର ସାଙ୍ଗେ ଆମେ ନାଇଁ ହଉ ତୁଲ। ପଶୁ ତ ଭାବ ବିଶ୍ୱାସର ମୂଲ, ପଶୁକେ ତ ଭଗବାନ ବନାସି ବାହାନ, ମୁନୁଷ୍ ଠାନୁ ପଶୁ ଏ ତ ମହାନ। ଭଗବାନ ମତେ ପଶୁଟେ କରତା, ମୋର୍ ପିଠକେ ଆସନଟେ ବନାତା, ଏ ମୁନୁଷ୍ ଜୀବନେ କେ ସେହ୍ଲା ରେତା, ଏନ୍ତା କରଲେ କେନ୍ତା ହେତା, ଏନ୍ତା କରଲେ କେନ୍ତା ହେତା, ଏନ୍ତା କରଲେ କେନ୍ତା ହେତା। ଆଜକାଲ ଆପଣମାନେ ଦେଖବେ, ଯିବା ଆଗକେ, ଆଗକେ।